ଅଶୋକ ନଗର ଥି ତିନିଟା ଲୋକ୍ ଅନ୍, ଯେନ୍ଟା କି ମାନେ କରମୁ ବେଲେ କରସନ୍। ଆମେ ତାକର ବହୁତ ଖୁବି ଦେଖିଛୁଁ। ସେମାନେ ଯେନ୍ଟା ଭାବି ନେଇଛନ୍ ଦୁଇ ଲୁକେ ବୋଲି, ଯେନ୍ଟା କି ଦିଲୀପ ଭାଇ, ଅଶୋକ ଭାଇ। ଆମେ ବଲାଙ୍ଗୀର ଜିଲ୍ଲାରେ ପହଲା ଯେନ୍ଟା ଆସିଥିଲୁ, ଅଶୋକ ଭାଇ, ଦିଲୀପ ଭାଇ ହିଁ ମିଟିଂ ରଖିଥିଲେ। ଆଉ ସେ ଜାଗାରେ ତାକର ଏତ୍କି ଦିନ ଯାକ ମାନେ ଆମେ ପଶ୍ଚିମ ଓଡ଼ିଶା ଜେସିବି ଚାଳକ ସଂଘରେ ତାକର ଯେନ୍ ରିଲେସନଟା ଲାଗିକିରି ଅଛେ, ଆଉ ଇହାଦେ ବୋଲେ ଅଛେ। ଇହାଦେ 3 ନମ୍ବର ମିଟିଂ ଏ ବଲାଙ୍ଗୀର ଜିଲ୍ଲାରେ, ଆର୍ ଯେନ୍ ଇହାଦେ ଆଇସଛନ୍ ଇ ଜାଗାରେ, ତାହାକୁ ଦୁଇ ପଦ ପଚରାମା କି ଜିନିଷଟା କାଣେ, କେନ୍ତା ହେଲା ଯେ ଷ୍ଟାର୍ଟ ହେଲା, ଆର୍ କେତେ ଜଲଦି ଉପରକେ ଉଠଲା। ଜୟ ମା ସମଲେଇ। ମୋର୍ ନାଁ ଅଶୋକ କୁମାର ବଗର୍ତ୍ତି, ମୋର୍ ବ୍ଲକ ଗୁଡ଼ିଧଲା, ଡିଷ୍ଟ୍ରିକ୍ଟଟା ବଲାଙ୍ଗୀର। ଦାଦାମାନେ, ଦିନ ଥିଲା ଏନ୍ତା ଯେ ଆମେ ଖୁଜି ଖୁଜିକିନା ପିଲାକୁ ବାହାର କରିଛେଁ। ଦିନ ଥିଲା ଯେ ଆମେ ରାସ୍ତାରେ ଅଟକେଇକିନା ପଚରିକିନା ତାହାରେ ଫୋନ ନମ୍ବର ମାଇକ୍ କରି ଆମେ ପିଲା ଜୁଟିଛେଁ। ଆଜିକେ ଏତେ ଦୂର ହେଲାନ ଦାଦାମାନେ, ଦେଖୁନ୍, ଇହାଚିନି ତଲେ ବସଲା ଲୋକ୍ ଆମେ ଆଜି ଷ୍ଟେଜ ପାଇଲାନ। କାଲକେ ଆର୍ କାଣା ବି କର୍ମା ଆମର ୟୁନିୟନ ଥ୍ରୁରୁ, କାଲକେ ଆର୍ କାଣା ବି କର୍ମା। ଯେନ୍ ଜିନିଷଟା ନାଇଁ ହେଇପାରୁଥେ, ସେ ଜିନିଷଟା ଇହାଚିନି ହେଇଯାଉଛେ ଦାଦାମାନେ। ଆମର ମାନଙ୍କର ସମକର ସହଯୋଗ ଯେନ୍ ପ୍ରକାର ଲାଗିଛେ, ଏନ୍ତା ସହଯୋଗ ହଉ, ସମସ୍ତେ ସବୁ ଜାଗାରେ ମିଟିଂ ମାନେ ରଖୁଁ। ଆରୁ ଆମର ୟୁନିୟନକେ ଏତେ ଷ୍ଟାଣ୍ଡାର୍ଡ କର୍ମା ଯେ, ତାମାନେ କି ପଶ୍ଚିମ ଓଡ଼ିଶା ଜେସିବି ଚାଲକ ସଂଘ ନୁହେଁ ସେ, ଅଲ୍ ଓଡ଼ିଶା ଜେସିବି ଚାଲକ ସଂଘ ହିଁ କର୍ମା। ହେଲା, ଜୟ ମା ସମଲେଇ। ମୁଇଁ ଆମର ମନୋରଞ୍ଜନ ଭାଇକେ ଡାକମି ଆମର ଷ୍ଟେଜ ଉପରକେ। ମନୋରଞ୍ଜନ ଭାଇ। ଆମର ମଞ୍ଚ ଉପରକେ ଆସୁନ୍ ଆଉ ଦୁଇ ପଦ ଆମର ୟୁନିୟନ ବିଷୟରେ କହୁନ୍। ନାଭି ଦାଦା, ଯେନ୍ଟା କି ଆମର ଖାତାରେ ଲିଖା ହେଇଛେ ଦାଦା, ବୋଲେ ଆପଣ ଆମର ନୁ ସିନିୟର ହେବେ, ଲେକିନ୍ ଆପଣଙ୍କର ନୁ ଆମେ ଛୋଟ ହଉଁ, ଜିନିଷଟେ ବନଉଛୁଁ, ଯେନ୍ଟା ଗଛ ଜଗେଇଛୁଁ। ଭାଇ, ଆପଣ କେତେ ସାଥ ଦେବେ ଆଉ ଆଗାମୀ ଦିନରେ କେତେ ସାଥ ଦେଇପାରବେ, ସେ ବିଷୟରେ ଆମର ଭାଇମାନଙ୍କୁ କିଛି କହ। ମୋର୍ ନାଁ ନାଭି ସାହୁ, ଗ୍ରାମ ଲାଚୋଟ, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ସନ୍ତଲା ବ୍ଲକ। ଇ ଯେନ୍ ୟୁନିୟନ ହଉଛେ, ଏଇଟା ହଉଛେ ସମସ୍ତଙ୍କର ଲାଗି ଭଲ୍ ଏ। ଆର୍ ଯଦି ଆମେ ରେଜିଷ୍ଟ୍ରେସନ କରିପାରମା, ସେଟା ଲାଗୁ ହେଲେ ଆମେ ଯେନ୍ ମାଲିକ ମାନଙ୍କର୍ ନୁ ଯେନ୍ ଆମେ କଥା ମାନେ ଶୁନୁଛୁଁ କି ଆମର୍ ମାଲିକ ମାନେ ପଇସା ବି ଯେନ୍ ରଖି ଦଉଛନ୍, କେନ୍ ଅସୁବିଧା ସୁବିଧାରେ ଯେନ୍ ଆମକୁ ସାହାଯ୍ୟ ନି କରବାର୍ ମାଲିକ ମାନେ, ଆମେ ୟୁନିୟନଟେ ହେଲେ ଆମେ ସବୁ ଭାଇ ମିଶିକରି ସମସ୍ତେ ମାଲିକ ନିକେ ଯାଇ ପାରମା। ଆମର୍ ସମ୍ପାଦକ ଆଜ୍ଞା ମାନେ କି ଆମର୍ ଯେତେ ଭାଇ ମାନେ ଏକ ଯଦି ହେମା ସବୁଦିନକେ ବଲେ ଆମର୍ ୟୁନିୟନ ଆଉର୍ ଆଗକେ ବଢ଼ବା। ଏତ୍କି କହ। ଭାଇ, ଆଉ କହବାର୍ ଅଛି କି ଆମର୍ ୟୁନିୟନଟେ କେବେ ବନାମା ବୋଲି ଭାବିଥିଲେ କି? ଆମର୍ ୟୁନିୟନ ତ ମୁଇଁ ତ ଆଜି ପୁରା ଖୋଲା କଥା କହୁଛେ, ମୁଇଁ ତ ବହୁତ ଦିନ ଅପରେଟର କଲିନ, କେବେ ତ ନାଇଁ ଭାବିଥାଇ। ଆର୍ ଇଟା ଯେନ୍ ୟୁନିୟନଟେ ବି ହେଲା ବି, ମୋର୍ ଚାଲା ବି କହିଥିଲା ମତେ ଯେ ଭଲ୍ ହେଲା ବୋଲିକରି ମୁଇଁ ବି କହିଥିଲି, ଯେହେତୁ ସମସ୍ତଙ୍କର ସୁବିଧା ଇଟା ହେବା। ଯେନ୍ ଆମେ ଯେନ୍ କିଏ କମ୍ରେ ଚଲଉଛେ, କିଏ ଜହରେ ଚଲଉଛେ, ସବୁ ଜିନିଷ୍କେ ଆମେ ଇଟା କର୍ମା ବଏଲେ ସମସ୍ତଙ୍କର ଭଲ୍ ଲାଗି ଇଟା ହଉଛେ। ଜୋରଦାର ତାଲି ଦେବେ କି ଆମର ନାଭି ଦାଦା ଲାଗି ଜୋରଦାର ଗୋଟେ ତାଲି ହେଇଯାଉ। ଆଉ ଡୋଲାମଣି ପାତ୍ର ଭାଇ। ଡୋଲାମଣି ଭାଇ, ଆପଣ ୟୁନିୟନ ତ ବହୁତ ଦେଖିଥିବେ, ଲେକିନ୍ ଜେସିବି ୟୁନିୟନ କେବେ ଦେଖିଥିଲେ କେଁ? ଆଉ କେଁଥିର ଲାଗି ବନଉଛୁଁ, ଇ ବିଷୟରେ ଭାଇମାନଙ୍କୁ ଟିକେ କହୁନ୍। ଜୟ ମା ସମଲେଇ, ମୋର୍ ନାଁ ଡୋଲାମଣି ପାତ୍ର, ଗ୍ରାମ ଗୋଇଲବାଡ଼ି, ସଇଁତଲା ବ୍ଲକ। ଆମେ ୟୁନିୟନ ବନାବାର ତ ଆଗରୁ ନାଇଁ ଜାନିଥି। ୟୁନିୟନ ବନାବାର ମାନେ ହେଲା ମାଲିକ ମାନେ ପଇସା ଆମକେ 6000 ଏବେ ଦେଇକରି ଚଲେଇ କରୁଛନ୍, ଆଉ ଅଫ୍ ସିଜନରେ ପଇସା ବି ନାଇଁ ଦେବାର୍। ଯେନ୍ଟା କି ୟୁନିୟନ ହେଲେ ୟୁନିୟନ ଆମର୍ ତରଫରୁ ଆମର୍ ଯେନ୍ ଦାଦା ମାନେ ଅଛନ୍, ସେମାନେ ସଭେ ମିଶିକରି ଏକ ହେଇଗଲେ ସେ ପଇସା ମିଲି ପାରବା। ଧନ୍ୟବାଦ ଭାଇ। ଆମର ପ୍ରବୀଣ କୁମାର ଭାଇ, ଆମର ଯେନ୍ ୟୁନିୟନଟା ବନଉଛୁଁ, ଆପଣ ଯେନ୍ ଜୋଶରେ ଯେନ୍ ବର୍ଷା ମାଧ୍ୟମେ ଆମର ୟୁନିୟନ ଯେନ୍ ମିଟିଂଟା ରଖୁଛୁଁ ବୋଲି ଭାବଲେ ଆଉ ଆଇସନ୍, ସେ ବିଷୟରେ ଭାଇମାନଙ୍କୁ କହୁନ୍ କି ଇନକେ ଆସଲା ପରେ କେନ୍ତା ଲାଗୁଛେ? ଜୟ ମା ସମଲେଇ। ମୋର୍ ନାଁ ଟୁଲୁ ଖୁରାନା, ଦେଓଗାଁ ବ୍ଲକ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆମେ ଯେନ୍ତା ବି ସବୁ ଭାଇମାନେ ଆଇଛୁଁ, ବର୍ଷା ପାଣି କିଛି ନି ହେଇ, ବହୁତ ବଢ଼ିଆ ହେଲା। ଆମର୍ ୟୁନିୟନଟା ମିଟିଂଟା ଆଗକେ ଯାଉଛେ, ସବୁ କିଛି ବଢ଼ିଆ ହେବା। ବହୁତ ବହୁତ ଧନ୍ୟବାଦ ଭାଇ। ଆମର ରିପୁନ ସିଂ। ବିପିନ ଭାଇ, ଆପଣ ବୋଲେ ବହୁତ ଦିନ ହେଲାନ ଆମର ଜେସିବି ଚଲେଇ ଆସିଛନ୍, ଲେକିନ୍ ଆମର ବିଷୟରେ ନା ଆମର ଆଗରୁ ବୋଲେ ଯେନ୍ ଚଲେଇ ଆସିଛନ୍, ସେ ବିଷୟରେ କିଏ କିଏ କିଛି ଆମର ବିଷୟରେ କହିଛନ୍ କେଁ? ସେ ବିଷୟରେ ଆମର ଭାଇମାନଙ୍କୁ ଟିକେ ଅବଗତ କରୁନ୍। ହ୍ୟାଲୋ, ମୁନରା ବାହିନୀର, ସନ୍ତଲା ବ୍ଲକ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆଉ ଯେନ୍ଟା ବି ଆମର ଲିଡର କାମ ହଉଛି, ସେଟା ଭଲ୍ ହଉଛି। ସବୁ ଜେସିବି ଚାଳକ ଭାଇମାନଙ୍କର ଲାଗି ଏମିତି ଆଗକୁ ଭଲସେ ବଢ଼ି କରି ଏମିତି କାମ କଲେ ଏକା ଭଲ୍ ହେବ। ଆଉ ରଖୁଛି। ଧନ୍ୟବାଦ ଭାଇ। ଆମର ସୁରତ ପଟେଲକେ ଆମର ମଞ୍ଚ ଉପରକେ ଡାକ ଦେମି। ଭାଇ, ଆମର ୟୁନିୟନ ବିଷୟରେ କିଛି କହେବେ, ଯେନ୍ଟା କି ଆପଣ ଜାଣିଛନ୍ ଆମର ୟୁନିୟନ କାଣା କରିପାରବା, ୟୁନିୟନ ଯେତେବେଲେ ହେବା କେନ୍ତା କରିପାରମା, ସେ ବିଷୟରେ ଦୁଇ ପଦ କହୁନ୍। ଜୟ ମା ସମଲେଇ। ମୋର ଏ ପଶ୍ଚିମ ଓଡ଼ିଶାର ଜେସିବି ଚାଳକ ସଂଘ, ଆମର ଦେଓଗାଁ, ସଇଁତଲା, ଗୁରୁଭେଲା ଯେନ୍ ବ୍ଲକ ଅଛେ, ଏଥିର ଆମର ଭାଇମାନେ ସବୁ ଯଦି ଏକ ହେମା, ଆମର ପଶ୍ଚିମ ଓଡ଼ିଶାର ସବୁ ଜେସିବି ଚାଳକ ଭାଇମାନେ ଏକ ହେମା, ଯେତେବେଲେ ଆମେ ୟୁନିୟନକେ ବଢ଼ମା, ଆମେ ଦାବି କରିପାରମା ସରକାରକେ ଯେ ଆମେ ଗୁଟେ ମାର ଛୁଆ, ଆର୍ ଆମର ଅଧିକାର ଆମକେ ମିଲୁ। ଆର୍ ଯେତେ ଭାଇମାନେ ଆମର ଯେନ୍ 10,000, 5,000, 8,000 ଚଲଉଛନ୍, ସେ ଭାଇମାନେ କେନ୍ତା 20,000 ଚଲେଇ ପାରମା। ଆମେ ଗୁଟେ ମାର ଛୁଆ ହେଇକରି ଆମର ଇ ଭାଇମାନକେ, ଆମର ଯେନ୍ ସମ୍ପାଦକ ଯେନ୍ ଆଇଛନ୍ ଦୀପକ ଦା, ଏମାନକେ ସବୁ ସପୋର୍ଟ କଲେ ଆମେ ଆଗକେ ବଢ଼ି ପାରମା। ବହୁତ ବହୁତ ଧନ୍ୟବାଦ ଭାଇ। ଆମର ଟୁଲୁ ପ୍ରଧାନ ଭାଇକେ ଡାକ ଦେମି ମଞ୍ଚ ଉପରକେ। ଷ୍ଟେଜକେ ଆସିକରି ଦୁଇ ପଦ କହେବେ। ଭାଇ, ଆମର ଇ ଜାଗାରେ ଆପଣ ବୋଲେ ସିରିୟଲ ମେଦାନ ଦିଶଛନ୍, ଲେକିନ୍ ଏଟା 3 ନମ୍ବର ଆମର ମିଟିଂ ହେଲା। ଲେକିନ୍ ଇ ଜିନିଷଟା ଯେନ୍ ଅଛେ, ମାନେ ଆଗକେ କେନ୍ତେ ବଢ଼ାମା ଆର୍ କାଣା କର୍ମା, ଆମର ଯେନ୍ ଭାଇମାନେ ଅଛନ୍ ବଲାଙ୍ଗୀର ଜିଲ୍ଲାର ଆଉ ଅନ୍ୟ ଅନ୍ୟ ଯେନ୍ ଜିଲ୍ଲାର ଆଇକରି ଆଇଛନ୍, ଇ ଜାଗାରେ ମିଟିଂ ହେଇଛେ, ସେ ବିଷୟରେ କେନ୍ତେ ମିଟିଂ, ଇ ଆମର ୟୁନିୟନକେ ଆଗକେ କେନ୍ତେ ବଢ଼ାମା, ସେ ବିଷୟରେ କିଛି କହ। ମୋର୍ ନାଁ ସଦାନନ୍ଦ ମାଝୀ, ମୋର୍ ଗାଁ ବ୍ଲକ ସଇଁତଲା। ଆମେ ଯେନ୍ ଆମର୍ ଭାଇ ଯେନ୍ ଆଇଛନ୍ ଦୂରରୁ, ଏବେ ଯେନ୍ କଥା କହୁଛନ୍, ଆଗକେ ମାନେ ବଢ଼ାମା କହୁଛନ୍, ଏତେ ଆମ ଯେତେ ଅପରେଟର ଭାଇ ଅଛନ୍, ସମସ୍ତେ ଗୋଟେ ହେମା, ଆଗକେ ବଢ଼ାମା। ଆଉ କିଏ ନାଇଁ ସାଥ ଦେଲେ କିଏ ଆଗକେ ବଢ଼େ ନାଇଁ। ବହୁତ ବହୁତ ଧନ୍ୟବାଦ ଭାଇ। ସୁମନ୍ତ ମୁଣ୍ଡା ଭାଇକୁ ଡାକ ଦେମି, ସେମାନେ ଆମର ଷ୍ଟେଜକେ ଆସିକରି ତାକର ନିଜର ପରିଚୟ ଦେବେ ଓ ଆମର ୟୁନିୟନ ବିଷୟରେ କିଛି କହିବେ। ଭାଇ, ଆମର ଏଇ ଜାଗାରେ 3 ନମ୍ବର ମିଟିଂ ହେଲା, ଲେକିନ୍ କେନ୍ତା ଲାଗୁଛି ସେ ବିଷୟରେ ଆମର ଭାଇମାନଙ୍କୁ ଦୁଇ ପଦ କହ। ଜୟ ମା ସମଲେଇ। ଦେଓଗାଁ ବ୍ଲକ, ଗୁଡ଼ଭେଲା ବ୍ଲକ ଆଉ ସଇଁତଲା ବ୍ଲକ, ବଲାଙ୍ଗୀର ଡିଷ୍ଟ୍ରିକ୍ଟର ଆମର ଏଇଟା ଆଉ ବଲାଙ୍ଗୀର ବ୍ଲକ ବି ମିଶିକିନା ସମସ୍ତେ ଆମେ ଯେନ୍ ବି ସମସ୍ତେ ମିଶିକିନା ଆମେ ଯେନ୍ ଆୟୋଜନଟା କରିଛୁଁ, ଭାବିଥିଲା ଯେ ଇ ଜାଗାରେ ହେବା ବୋଲିକିନା ସେ ନି ଜାଣିଥାଇ, ଫେର୍ ବି ଆମେ ଜବରଦସ୍ତ ସମସ୍ତଙ୍କର ସହଯୋଗରେ ନେଇକରି ଏଇଟା ହେଇଛେ। ଏନ୍ତେ ହିଁ ଆମର ଯେନ୍ଟା କି ଆମେ ପଶ୍ଚିମ ଓଡ଼ିଶା ଜେସିବି ଚାଲକର ସଂଘ ଯେନ୍ କରୁଛୁଁ, ସମସ୍ତେ ଯେନ୍ ଆମର୍ ସଭାପତି, ଉପସଭାପତି, ସମସ୍ତେ ଆମର୍ ଯେନ୍ ବଡ଼ଦାଦା ମାନେ ଅଛନ୍, ସମସ୍ତେ ଆମର୍ ବରଗଡ଼ରୁ ଆଇଛନ୍, କିଏ ତ କଳାହାଣ୍ଡିରୁ ଆଇଛନ୍, ସମସ୍ତେ ଇମାନଙ୍କୁ ଆମେ ହିଁ ସହଯୋଗ କଲେ ସେ ଆମର୍ ଲାଗି ହିଁ ସବୁ ଫାଇଦା ହେବା। ସେଥିର୍ ଲାଗି ଆଗକେ ବଢ଼ବାର୍ ଲାଗି ସମସ୍ତେ ହିଁ ସବୁ ଗୁଟେ ମାର୍ ଛୁଆ, ଗୁଟେ ବାହାରେ ଆମେ ଆଗକେ ଚାଲବାର୍ ଲାଗି ବ୍ୟବସ୍ଥା କର୍ମା, ତବ୍ ଆମେ ସବୁ ଉନ୍ନତ କରିପାର୍ମା। ଆର୍ କେନ୍ ଜିନିଷ୍ କେ ଆମେ ଛୋଟିଆ ବୋଲି ନି ଭାବୁଁ। ସବୁ କିଛି କେ ଆମେ ସବୁ ମାନେ ଭଲ୍ ଜିନିଷ୍ କେ ଆଗକେ ବଢ଼ାବାର୍ ଲାଗି ଆମେ ସମସ୍ତେ ସବୁ ଏକଜୁଟ ହେମା, ଆଗକେ ବଢ଼ାବାର୍ ଲାଗି ସଭେ ଚାହେମା। ଏତ୍କି କହି ମୁଇଁ ମୁଇଁ ଆମର୍ ଗ୍ରୁପ ଲିଡର ଭାଇ ବିପିନ ଭାଇକେ ଡାକବାର୍ ଲାଗି ଚାହେମି, ସେମାନେ ଆମର୍ ଆସିକରି ଦୁଇ ପଦ୍ କହେବେ ଆମର୍ ୟୁନିୟନ ବିଷୟରେ। ବିପିନ ଭାଇ।